ତ ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ଜଗନ୍ନାଥ। ଆରୁ ମୋର୍ ଭିଡ଼ିଓ ଟିକେ ଆସବାର୍ କିନି ଲେଟ୍ ହେଇଯାଉଛି, କାରଣ ଟିକେ କାମ୍ କରବାରେ ବ୍ୟସ୍ତ ରହିଯାଉଛେଁ, ତ ଭିଡ଼ିଓ ଆସବାର୍ ଲାଗି ଲେଟ୍ ହେଇଯାଉଛି। ତ ଚାଲ ଆଜିକା ଗୁଟେ ଜାଗାକେ ବୁଲି ଯିମା, ଯେନ୍ଟା କି ପୁରା ବହୁତ ଲୋକ୍ ଦେଖି ଯାଉଛନ୍, କାରଣ ବନ୍ୟା ପାଣିରେ କିନି ପୁରା ସବୁଆଡ଼େ ପାଏନ୍ ହେଇଯାଇଛି। ପୁରା ଆମର୍ ଯେନ୍ ଅଛି ବେଲଖଣ୍ଡି ନଦୀ କିନି, ହିଆଡ଼େ ପୁରା ସବୁଆଡ଼େ ପାଏନ୍ ପାଏନ୍ ହେଇଯାଇଛି, ମନ୍ଦିର୍ ପୁରା ଭିତରେ ରହିଯାଇଛି। ତ ଇଟା ହେଲା ଉତେଇ ନଦୀ, ଯେନ୍ଟା କି ବେଲଖଣ୍ଡି ଆର୍ ଗୁଟେ ତେଲ୍ ନଦୀ ଅଛି, ଆଉ ଇ ଉତେଇ ନଦୀ କିନି ମିଶିଛେ। ତ ଇଆଡ଼ୁ ଗୁଟେ ଇଟା ବାହାରିଛେ, ଆଉ ସିଆଡ଼େ ସିଧା ଆମର୍ ଯାଇଛେ ମହାନଦୀକେ। ତ ଇଆଡ଼ର ନଦୀଟା ଇ ପାଖେ ଆଏସି, ଯେନ୍ଟା କି ମାଲପଡ଼ା ଆର୍ କେନ୍ କେନ୍ ଗାଁ ମାନେ ଅଛେ, ତ ମୁଇଁ ନାଇଁ ଜାନି। ତ ଇଟା ଦେଖ, କେତେ ଲୋକ୍ ପୁରା ଦେଖି ଯାଉଥିଲେ, ଯେନ୍ଟା କି ବହୁତ ବର୍ଷ ପରେ ପରେ ଇଟା ହେଇଛେ ବନ୍ୟା ପାଣି। ତ ବହୁତ ସାରା ଭିଡ଼ ହେଇଥିଲେ। ଆଉ ଇଟା କିନି ହେଇଗଲା ଆମର୍ ବେଲଖଣ୍ଡି ମନ୍ଦିରର ଗେଟ୍, ଯେନ୍ଟା କି ଭିତରକେ ଯାଏସନ୍। ଆଉ ଦେଖ, ପୁରା ସବୁଆଡ଼େ ପାଏନ୍ ହେଇଯାଇଛେ, ପୁରା କେତନି କେତେ ପାଏନ୍ ପାଏନ୍, ଖାଲି ଯେନ୍ ଆଡ଼େ ଦେଖବ ଖାଲି ପାଏନ୍। ତ ଏତେ ଭିଡ଼ ହଉଥିଲେ ଯେ ପୁରା ନାଇଁ କହନ, ପୁରା ସେ ଶିବରାତ୍ରି ବି ତଲ୍ ପଡ଼ିଯିବା, ଏତେ ଭିଡ଼ ଦେଖ। ଆଉ ଏଇଟା ହେଇଥିଲା କିନି କେତେ, ହଁ, 4 ବଜେ ଆଡ଼ର ଭିଡ଼ିଓ, ଯେନ୍ଟା କି ଦିନ ସାରା ଆଜିକା ଇନେ ଏତେ ଭିଡ଼ ହେଇଛନ୍। ସଖାଲୁ ଯେନ୍ତା ଲୋକ୍ ଜାନଲେ କିନି ପାଏନ୍ ପଲେଇ ଆସିଛେ ବୋଲିକରି, ବଢ଼ି ବନ୍ୟା ହେଇଛେ ବୋଲିକରି ଯେନ୍ତା ଜାନଲେ, ଏଇଟା କିନି ପୁରା ସଭେ ଦେଖି ଥିସନ୍। ଯାହାକେ ପଚରାଲେ କିନି, ହଁ, ଆମେ ଦେଖି। ତ ସିଆଡ଼େ ଅଛି ବ୍ରିଜ୍, ଆଉ ଇଆଡ଼େ ଆସିଛୁ ଆମେ ଏଇଟା ପୁରା ପାଣି ପାଖକେ। ମନ୍ଦିର ଆଡ଼େ ଗଲେ କରବି। ବହୁତ ସାରା ପାଏନ୍, ସବୁଆଡ଼େ ଖାଲି ପାଏନ୍। କେତନି କେତେ। ଦେଖ, ପୁରା କେତେ ସାରା ଲୋକ୍ ଦେଖି ଆସିଛନ୍। ତ ଆମେ ଟିକେ ଏଇଟା ଯିମା ମନ୍ଦିର ଆଡ଼େ, ଯେନ୍ଟା କି ମନ୍ଦିର ଭିତରକେ ତ ପୁରା ଯାଇ ନି ହୁଏ, ଅଧା ବାଟ ତକ୍ ହେବା ଭଳିଆ ଲାଗୁଛେ। ତ ଚାଲ ଯିମା। ତାପରେ କିନି ଆମେ ଆର୍ ଟିକେ ଭିତର ଭିତରକେ ଯାଉଥିନୁ ଦେଖି, କାଁ ହେଲା କହ ତ ସବୁ ଦେଖବାର୍ ଲାଗି ଇଚ୍ଛା ଲାଗୁଥିଲା। ତ ପାଏନ୍ ଇ ପାଖେ ଯେତେ ଲୋକ୍ ବି ଯାକର୍ ଜମି ବାଡ଼ି ମାନେ ଅଛେ କିନି, ଯେତେ ଲୋକ୍ ବି ଚାଷ୍ କରିଛନ୍, ସବୁ ବୁଡ଼ି ଯାଇଛେ ବନ୍ୟା ପାଏନ୍ରେ। ତ ସେମାନଙ୍କୁ ପୁରା କେନ୍ତା ଲାଗୁଥିବା ଯେ ନାଇଁ କହନ, ଭଲସେ ଆର୍ ତ ନାଇଁ ହୁଏନ ଏଟା। ଯଦି ପହ୍ଲା ପୁହ୍ଲି ରୁଇଛନ୍, ଧାନ୍ ଧୁନି ବୁନିଛନ୍ ବେଲେ ଏଟା ସବୁ କୁହିଯିବା, ତ ବହୁତ କ୍ଷତି ତାକର୍ ଲାଗି। ତ ଇନକେ ଏଟା ଦେଖି ଆସିଥିଲେ ଆମର୍ RI, ତାପରେ କଲେକ୍ଟର, ସମସ୍ତେ ଦେଖି ଆସିଥିଲେ ନଦୀ ବଢ଼ି ହେଲାଟା, ଯେନ୍ଟା କି ଆମର୍ ଫାୟାର ଅଫିସ୍ ବାଲେ ବି ଯାଇଥିଲେ ଅଧା ଲୋକକେ ବଞ୍ଚାବାର୍ ଲାଗି। ମନ୍ଦିର୍ ଭିତରେ କିଛି କିଛି ଲୋକ୍ ରହିଯାଇଥିଲେ। ଆଉ ଏଟା କିନି ହେଲା ମନ୍ଦିର୍ ଯିବାର ରାସ୍ତା, ଯେନ୍ଟା କି ଆଉ ଭିତରକେ ଏଣ୍ଟ୍ରି ନାଇଁନ, ବାଟ୍ ଏକା ନାଇଁନ, ଫୁଲ୍ ହେଇଯାଇଛେ ପାଏନ୍। ତ ଆଗେ ମନ୍ଦିର୍ ଅଛି, ଯେନ୍ଟା କି ଯେଇ ନି ହେବାର୍। ଏତେ ଦୂର୍ ଏକା ଯେଇ ହଉଛେ ନ, ସେନୁ ସିଆଡ଼େ ଯେଇ ନି ହେବାର୍। ସେ ଗଛ୍ ଯେନ୍ ଅଛେ, ଯେନ୍ ସେ ଅଛେ ଭିତରେ, ଏ ଭିତରେ ଅଛେ ମନ୍ଦିର୍। ଆଉ କିନି ଏଇଟା ଆମେ ଦେଖି ଦୁଖା କରି ପଲେଇ ଆସୁଥିନୁ ନ, ଆଉ ସେ ଆଗକେ ଟିକେ ଦେଖି ଯିବାର୍ ଲାଗି, ଯେନ୍ଟା କି ସିଆଡ଼େ ବି ପାଏନ୍ ପାଏନ୍ ହେଇଯାଇଛେ ସବୁ। ଯେହେତୁ ଆଇଛାଁ ତ ଚାଲ ଯେତେ ଦୂର୍ ଯିବାର୍ କଥା ଯିମା ବଏନୁ। ଆଉ ଏଇଟା ପୁରା ଆମେ ସବୁଆଡ଼େ ବୁଲି ବୁଲି ଦେଖୁଥିନୁ କେତେ ତକ୍ ପାଏନ୍ ଯାଇଛେ କାଣା ବୋଲିକରି। ତ ଦେଖ, ପୁରା ଚାରିଆଡ଼େ ଖାଲି ପାଏନ୍ ପାଏନ୍ ଅଛେ। ବହୁତ ଲୋକର୍ କ୍ଷତି ହେଇଯାଇଛେ, ଧାନ୍ ଚାଷ୍ ମାନେ, ତାପରେ ଯେତେ ଲୋକ୍ ବି କରିଛନ୍ କିନି, କାହାର ଧାନ୍ ବୁଡ଼ି ଯାଇଛେ, କାହାର ଘର୍ ଦୁଆର୍ ଭିତରକେ ପାଏନ୍ ବି ପଶି ଯାଇଛେ ଅଧା ଲୋକର୍। ତ ଏଇଟା ଦେଖ, କେତେ ଲୋକ୍ ଭିଡ଼ ହେଇଥିଲେ, ପୁରା ଦେଖି ଆସିଥିଲେ ସଭେ। କେତେ ନି କେତେ ଅଧା ଲୋକ୍ ତ ଗାଡ଼ି ଭଡ଼ା କରି ବି ଦେଖି ଆସିଥିଲେ। ଦୁଇ ଚାରି ଜଣକେ ଆମେ ପଚରାନି ମୁଇଁ ଯେ କାହିଁ ଆସିଛ ବୋଇନି ଏନ୍ତା, ନାଇଁ ଆମେ ଏଇଟା ବୁଲି ଆସିଛୁ ବୋଲୁଥିଲେ। ଆଉ ଏଇଟା କିନି ବେଲଖଣ୍ଡିର ଆସବାର୍ ବାଟେ ଗୁଟେ ସର୍ ଟାଇପର ଗୁଟେ ଥିଲା, ଏଇନେ କିନି ବହୁତ ପଦ୍ମ ଫୁଲ୍ ଫୁଟସି ପୁରା, ତ ହେନେ ବି ଫୁଲ୍ ପାଏନ୍ ହେଇଯାଇଛେ। ଦେଖୁନ୍, କେତନି ସବୁଆଡ଼େ ଖାଲି ନି ଲୋକ୍ ଦେଖି ଖାଲି ଆସିଛନ୍ ଯେ ବଢ଼ି ହେଇଛେ, ବହୁତ ବର୍ଷ ପରେ ବଢ଼ି ହେଇଛେ ଇଟା, ଏନ୍ତା ନାଇଁ ହେଇତେ ମ୍ୟାକ୍ସିମମ୍ ପୁରା 5-7 ବର୍ଷ। ଆଉ ମୁଇଁ ତ ଆସିକରି ଏଇନେ 5 ବର୍ଷ ହେଇଗଲାନ, ଆମେ ନି ଦେଖିଥି, ମୁଇଁ ନି ଦେଖିଥି। ଏଇଟା ମୁଇଁ ଫାର୍ଷ୍ଟ ଟାଇମ୍ ଦେଖିନି ଏଠାନେ ଏତେ ବଢ଼ି ହେବାରଟା। ତ ଆଗକେ ଇଟା ଆମେ ଫିର୍ ଆର୍ ଦେଖି ଯାଉଥିନୁ। ଦେଖ, କେତେ ସାରା ପାଏନ୍। ଏଇଟା ରାସ୍ତାଘାଟରେ ପୁରା ମଝି ଖାଲି ରାସ୍ତାଟା ଟିକେ ଖାଲି ଅଛେ, ବାକି ଚାରିଆଡ଼େ ପାଏନ୍ ଅଛେ। ଆଉ ଇଟା ଦେଖ, ପୁରା ରାସ୍ତାରେ ନି ପୁରା ଗୁଟେ, ଏତେ ପାଏନ୍, ପୁରା ଜଙ୍ଘେ ଜଙ୍ଘେ ପାଏନ୍ ହଉଥିଲା ଏଠାନେ। ତ ଏଇଟା ମୁଇଁ କହୁଥିନି ଗାଡ଼ି ନେଇ ନିଅ, ନି ଯାଇପାରୁ ବୋଲୁଥିଲେ। ନାଇଁ ନାଇଁ, ଯିମା ବୋଇଲାର୍ ଏଇଟା ପୁରା ନିକେ ପାଏନ୍ ଭିତରୁ ଏକା ଗାଡ଼ି ନେଇ ଯାଉଥିଲି। ବହୁତ ଭଲ୍ ଲାଗୁଥିଲା ପାଏନ୍, ଲେକିନ୍ ଡର୍ ବି ଲାଗୁଥିଲା ଭେଲ୍ ଫୋନ୍ ଫୋନା ପଡ଼ିଯିବା ବୋଲିକରି, ହେତ୍କି ଦାମିକିଆ ଫୋନ୍ ତ ନାଇଁ ସେ। ତ ଏଇଟା ଦେଖ, ପୁରା ଭଲ୍ ଲାଗିଲା ଭିତରୁ ଆସ୍ବାର୍ ଲାଗି। ଅଙ୍କୁଶର ଖୁସି କି ନାଇଁ କହନ ଯେତେ ଯେ ଦେଖିଲା କି ପାଏନ୍। ଆଉ ଅଙ୍କୁଶ ଏଇଟା ଏକା କହିଥିଲା, ବୋଇଲେ ଆମରି ପାଖେ ଯେତେ ଦୁଇ ଜଣ ଥିଲେ କିନି ଛୁଆମାନେ, ସେମାନେ ଦେଖିଗଲେ, କାଁ ନଦୀ ବଢ଼ି ହେଇଛେ ଦେଖି ଯିମୁ ବୋଲିକରି ଜାନ୍ଲା କି ସେ ବି କହେଲା ଯେ ନାଇଁ, ମତେ ବି ଦେଖେଇ ନିଅ, ମତେ ବି ଦେଖେଇ ନିଅ ବୋଇଲା ବେଲେ ଏଇଟା ତାର୍ ବାପା ତାହାକେ ଆରୁ ମତେ ଆମକୁ ଏଇଟା ବୁଲେଇ ଆନିଛନ୍। ତ ଚାଲ ବୁଲି ବୁଲା କରି ପଲେଇ ଆସ୍ମା ବୋଇଲେ ଏଇଟା ବୁଲି ଆସିଥିନୁ। ତ ଦେଖୁନ୍, ଚାରିଆଡ଼େ ଖାଲି ପାଏନ୍ ପାଏନ୍ ସବୁଆଡ଼େ। ଆଉ ଏଇଟା କିନି ଲାଇନ୍ ଆସ୍ବାର୍ ଖୁଟା ମାନକୁ କିନି ପାଏନ୍ ପୁରା ଭର୍ତ୍ତି ହେଇଯାଇଥିଲା, ତ ଲାଇନ୍ ବି ନାଇଁ ଆସେ ଦିନେ। ଆଉ ଆର ଦିନର୍ ପୁରା 12, ହଁ, 12 କି କେତେ 12:30 ବଜେ ତକ୍ ଲାଇନ୍ ବି ନାଇଁ ଆସିଥି। ତ କେତେ ଲୋକ୍, ବହୁତ୍ ଲୋକ୍ ଚିନ୍ତା ବି କରିଦେଇଥିଲେନ ଯେ ବୁଆ ବଢ଼ି ହେଇଛେ, ଲାଇନ୍ ନାଇଁ ଆସେନ, କେନ୍ତା କର୍ମୁ, କାଣା କର୍ମୁ ବୋଲିକରି। ଲେକିନ୍ ଆର ଦିନ ସକାଲେ କିନି ପାଏନ୍ କମିଗଲା ପୁରା, ପୁରା ଶୁଖିଗଲା, ପାଏନ୍ ମାନେ ପଲେଇଗଲା ସବୁ। ଆଉ ଦେଖ କେତେ ସାରା ପାଏନ୍, ଲାଇଟ୍ ଖମ୍ବା ଗୁଟେ କି, ଲାଇଟ୍ ଖମ୍ବା ମାନକୁ ବି ପାଏନ୍ ମାନେ ପଶି ପୁସା ଯାଇଥିଲା। ଏ ଦେଖ, ଏ ଦେଖ, ପୁରା ଲାଇଟ୍ ଖମ୍ବାରେ କେତେ ସାରା ପାଏନ୍ ହେଇଯାଇଛେ। ତ କରେଣ୍ଟ କାଣା ଆସ୍ବା, ଲାଇନ୍ ନାଇଁ ଆସୁଥି, ତ ଚିନ୍ତା ଲାଗିଥିଲା ନ ସେଟା ଗୁଟେ, ଲାଇନ୍ ନାଇଁ ଆସେ ବୋଲିକରି। କେତେ ପାଏନ୍ ଦେଖ, ପୁରା ଲହଡ଼ା ମାରୁଥିଲା, ଭଲ୍ ଲାଗୁଥିଲା ଦେଖବାର୍ ଲାଗି, ହେଲେ ଦୁଃଖ୍ ବି ଲାଗୁଥିଲା, ଯେହେତୁ ଚାଷ୍ ବାଲେକୁ ଟିକେ ଖରାପ୍ ଲାଗ୍ବା ନା, ସବୁ ଉଜୁଡ଼ି ଗଲା ଫସଲ୍। ତ ଏଇଟା ଥିଲା ଦେଖ, ଏଥରର୍ ବନ୍ୟା ଜଲ, ବନ୍ୟା ପାଣିରେ ଏଥି ପୁରା ଲିହିବିଟି ହେଇଯାଇଛେ ସମସ୍ତଙ୍କର୍, ବହୁତ୍ ଲୋକର୍ଟା ହେଇଛେ। ତ ଦେଖ, ରାସ୍ତାଘାଟରେ ପୁରା ଏତେ ପାଏନ୍ ହେଇଯାଇଥିଲା ଯେ ନେଇ କହନ। ଆର୍ ଗୁଟେ ଇନେ କିନି ମେଗା ପ୍ରୋଜେକ୍ଟ ଅଛି କିନି, ବେଲେ ସିଆଡ଼େ ନିକେ ପାଇପ୍ ମାନେ ପୁରା ଗୁର୍ଦୁଟି ଉହଲି ଉହଲା ଆନୁଥିଲା କେଁ ଯେ ନିକେ ସବୁ ବେଟି ବୁଟା ଆନୁଥିଲେ ଲୋକମାନେ। ତ ହେନ୍ତା ବି ନାଇଁ କରବାର୍ କଥା, ସେମାନଙ୍କର୍ଟା ପାଇପ୍ ମାନକୁ କେଁ ଯେ ଆନିଯିବ। ଦେଖ, ଲୋକମାନେ ଯାହାକେ ବି ଦେଖବ କିନି ଖାଲି ଭିଡ଼ିଓ ବନଉଥନ୍। ସମସ୍ତେ, ସମସ୍ତଙ୍କର ହାତରେ ଗୁଟେ ଗୁଟେ ଫୋନ୍, ଆର୍ ସଭେ ଖାଲି ଭିଡ଼ିଓରେ ବ୍ୟସ୍ତ ଥନ୍। କିଏ ବି ହେନ୍ତା ଖାଲି ନି ଥେ ଯେ ଭିଡ଼ିଓ ନି ବନାବାର୍ ବୋଲିକରି। ଯାହାକେ ବି ଦେଖବ କିନି ସଭେ ଭିଡ଼ିଓ, ସଭେ ଭିଡ଼ିଓ। ତ ଏ ଦେଖୁନ୍ ପାଏନ୍। ଦେଖ, ଏଇଟା ହେଲା ରଜାପଡ଼ା। ମେଗା ପ୍ରୋଜେକ୍ଟର ପାଇପ୍। ମେଗା, ମେଗାର ପାଇପ୍। ଇଏ ଦେଖ ପାଏନ୍ ପୁରା। ଇଆଡ଼େ ବି ପାଏନ୍, ସବୁଆଡ଼େ ପିଜିଛି ଏଇଟା। ନାଇଁ, ଏଇଟା କମିଛି। ଇ ପାଖେ ହେଇଥିଲା, ଆମେ ସକାଲେ ହେଇଥିଲୁ ଯେ ପାଏନ୍ କମିଛି। ନାଇଁ, ଏଇଟା ତ ମୁଠା। ବହୁତ ସାରା ପାଏନ୍। କେନ? ଏଟା ସବୁଆଡ଼େ ପାଏନ୍ ପୁରା। ଦେଖ, ବ୍ରିଜ୍ ଉପରେ ପାଏନ୍ ଯାଉଛେ, ରାସ୍ତା ନେ। ଆମେ ଏଇଟା ବି ଦେଖ, ଇଆଡ଼େ ଏଇଟା ଲାଷ୍ଟ, ଇଆଡ଼େ ମୁଇଁ ଏଇଟା ଦେଖି ଆସିଥିଲି। ତ ପାଏନ୍ ପୁରା ଏଇଟା ଫୁଲ୍ ଅଛେ, ଯେଇ ନି ହେବାର୍ ସିଆଡ଼େ। ମେନ୍ ରାସ୍ତାରେ ଏତେ ପାଏନ୍ ଯାଉଛେ ଏଇଟା। ଏଇଟା ଟୁଣ୍ଡଲା ଯିବା ରାସ୍ତା ହେ, ତ ମେନ୍ ରାସ୍ତାରେ ଏତେ ପାଏନ୍ ଯାଉଛେ। ତ ଦେଖୁନ୍, ପୁରା ସବୁଆଡ଼େ ପାଏନ୍ ହେଇଯାଇଛେ। ବହୁତ ବର୍ଷ ପରେ ଏଇଟା ବଢ଼ି ହେଇଛେ ପରେ, ନି ହେଇତେ ବହୁତ ବର୍ଷ ପରେ। ତ ଦେଖ ପାଏନ୍, କେତେ ପାଏନ୍, ଖାଲି ସବୁଆଡ଼େ ପାଏନ୍ ପାଏନ୍। ସେ ଆଗେ କିନି ଅଛି ମେଗା ପ୍ରୋଜେକ୍ଟ, ତ ସିଆଡ଼ୁ ପୁରା ପାଏନ୍ ଆଉଛେ ବହୁତ ସାରା, ଆଉ ସବୁଆଡ଼େ ବୁଡ଼ି ଯାଇଛେ ଦେଖୁନ୍। ସିଆଡ଼ୁ ପୁରା ସେ ପାଇପ୍ ମାନେ ଓହ୍ଲେଇ ଆନୁଛେ। ବହୁତ ସାରା ପାଏନ୍, ବହୁତ ଲୋକ୍ ଦେଖି ଆସୁଛନ୍। ଇଆଡ଼େ ପୁରା ଗାଡ଼ି ବି ଧୁଇ ଦଉଛନ୍ ଲୋକ୍ ପାଏନ୍ କେ ଦେଖିକରି। ଗାଡ଼ି ଧୁଇବ କେଁ? ଏଟା କିନି ବିରି ଚାଉଲ୍ ବୁତରା ହେଇଛେ, ଏବେକା ବାଟ୍ମି। ଦେଖୁନ୍, କାଣା ବନାମି ଯେ କହେବେ ହେଁ। ହେଇଗଲା ରେଡ଼ି ବଟବାରଟା। ତ ଦେଖୁନ୍, ଏଟା ହେଇଗଲା ବିରି ଆଉ ବଟାର ଚାଉଲ୍ ରେଡ଼ି। ତାପରେ ବନାମା ଆମେ ଚାଉଲ୍ ବରା, ଯେନ୍ଟା କି ସମକିରର୍ ପସନ୍ଦ। ତାର୍ ସାଙ୍ଗେ ହେଇଗଲା ଏଟା ଟମାଟୋ ଖଟା, ଯେନ୍ଟା କି ବହୁତ ବଢ଼ିଆ ଲାଗ୍ସି। ଟମାଟୋ ବି ଅଛେ ଅଧା। ଟମାଟୋ ଆଉ ତେତିଲ୍ ଖଟା ଏଇଟା ମିଶା ହେଇଛେ, ଦୁଇଟାକେ ମିକ୍ସ କରାହେଇଛେ, ଅଦା ଲେସୁନ୍ ସବୁ ପଡ଼ିକରି। ତ ଏଇଟା ଦେଖୁନ୍, ଏଥିରେ ପୁରା ଚଉଲ୍ ବରା ପୁରା ବହୁତ ବଢ଼ିଆ ଲାଗ୍ସି। ଏଟା ପଡ଼ବା ତାଥିରେ ଜୁଆଣି, ଯେନ୍ଟା କି ଭଲ୍ ଜୀର୍ଣ୍ଣ ହେସି, ତ ହେଥିର୍ ଲାଗି ଜୁଆଣି ଦିଆ ହଉଛେ, ଆଉ ଭଲ୍ ବି ଲାଗ୍ସି କିନି। ଜୁଆଣି ପକା ହେଇଛେ, ନୁନ୍, ଆଉ ଆର୍ କାଣା ଦେବ? ଆଉ କିଛି ନାଇଁ। ଆଉ କିଛି ନାଇଁ, ଟିକେ ଟିକେ ଫେଣ୍ଟି ଦେମା, ଏଇଟା ଭଲସେ ମିକ୍ସ କରିଦେମା। ତ ବନିଗଲା ଚଉଲ୍ ବରା। ଯେ ଯେ ଖାଇବ ଆସବ ଆଜିକା। ଭଲ୍ ଲାଗୁଛେ? ଦଉଛେ। ଅଙ୍କୁଶ ଟିକେ ଗାଲି ଖାଇବା, ଇଟା ଚଉଲ୍ ବରା ଖାଇବାର ଆଗରୁ ଗାଲି ଖାଇଲା। କାଁ ହେଲା କହ ତ? ତାହାକେ ଥରେ ଯଦି ଡାକବ ସେ ନି ଆସେ, ଥରେ କାଣା ପାଞ୍ଚ ଥର ଡାକଲେ ବି ନି ଆସେ। ତ ଯେ ରାଗ ନି ହେବାର କଥା, ଆପେ ରାଗ ହେବା। ତ ତାର୍ ଆପା ଇଟା ଗୁଟେ ଥାପଡ଼ ପିଟଲେ, ପଛଆଡ଼େ ଗଲେ ରୁଷି ଥିଲା ହେଟା। ଆର୍ ଏବେ ଖାଉଛେ। କାଁ ଲାଗେ ମତେ ପୁରା ସେ ଡାକି ଡାକି ନିକେ ଅଥା ହେଇଯିବ, ଫିର୍ ବି ନି ଆସେ ଇ ଛୁଆଟା। ପୁରା ଆନି ଗଲେ ଯାକ ପୁରା ଆସି। ତ ଏନ୍ତା ଉତ୍ପାତ ହଉଛେ ଇଟା। ଚଉଲ୍ ବରା ବହୁତ ଭଲ୍ ଲାଗୁଛେ।